ତ ଆଜି ମୁଇଁ ଆପଣମାନକୁ ବୁନକର ଆଜ୍ଞାକର ଘରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ ଦେଖାମି, ଆର୍ ଇହାଦେ ମୁଇଁ ଅଛେ ଘନଶ୍ୟାମ ଆଜ୍ଞାକର ଘରେ। ତ ଆସୁନ୍ ଆମେ ଭେଟ ଘାଟ ହେମା ଆଜ୍ଞାକର ସାଙ୍ଗେ। ଆଜ୍ଞା ଜୁହାର। ଆର୍ ଦେଖୁନ୍, କଲେକ୍ସନ ମାନେ ସବୁ ରେଡି ହେଇକରି ଅଛେ। ଆର୍ ଆଜି ଆପଣଙ୍କୁ ପାଟ ଶାଢ଼ୀ ମାନେ ବି ଦେଖା ହେବା। ତ ଆଜ୍ଞା, ପହେଲା ଭିଡିଓରେ କିଛି ଅସୁବିଧା ହେଲା ଗ୍ରାହକ ମାନକୁ ଆଏବାର ଲାଗି? ନାଇଁ, ବହୁତ ବଢ଼ିଆ, କିଛି ଅସୁବିଧା କିଛି ଅସୁବିଧା ନାଇଁ ହେଲା ତ? ହଁ। ଫେର୍ ବି ଯିଏ ବି ଆସୁଛନ୍ ଘରକେ, ଯଦି ବାଟ ଘାଟର ଅସୁବିଧା ହଉଛେ ତ ଆଜ୍ଞାକର ଯେନ୍ ନମ୍ବର ଡିସପ୍ଲେରେ ରହୁଛେ, ସେଠି ଆପଣ ମାନେ କଲ୍ କରବେ। ବାଟ ଘାଟର ଅସୁବିଧା ହେବା ତ ଆଜ୍ଞାକର ନିଜେ ନ ହିଁ ଆପଣଙ୍କୁ ବାଟ ଘାଟ ବତାବେ। ତ ଇ ଭିତରୁ ଆମେ କଲେକ୍ସନ ଦେଖମା। ଆଜ୍ଞା, ପହେଲା କଲେକ୍ସନ ଆମକୁ ଦେଖାବେ, କେନ୍ କଲେକ୍ସନ ଦେଖାବେ ଯେ? କମ୍ ଦାମରୁ ଦେଖମା ଆଜ୍ଞା। ଆଜି କମରୁ ଷ୍ଟାର୍ଟ କରମା? କମରୁ ଷ୍ଟାର୍ଟ କରମା। ଚଲୋ ଠିକ୍ ହେ, ପହେଲା କମ୍ ଦାମର କଲେକ୍ସନ ଦେଖାବେ, କେନ୍ଟା ଦେଖାବେ? ଆଦେ ଦେଖୁନ୍, କମ୍ ଦାମର କଲେକ୍ସନ। ଇଟା ସେ ଆମର ପେପର ଡିଜାଇନ ବାଲା ନି? ହଁ। ଧଡ଼ି ୱାର୍କ କାମ ହେଇଛେ ଦେଖୁନ୍। ହଁ, 2000 ରେଟ୍‌ର ଦେଖୁନ୍। ଇଟା 2000 ନି? ଦେଖୁନ୍, 2000ର ଆର୍ ଗୁଟେ କଲର ଆପଣ ମାନେ ଦେଖୁନ୍, ଆପଣଙ୍କୁ ଇଟା 2000 ପଡ଼ବା। ଆଉ କିଛି ଆଏବା ଆଜ୍ଞା 2000ରେ? ହଁ, 2000 ଆଉ ବି କଲର ଅଛି। ଦେଖୁନ୍, ଆର୍ ଗୁଟେ 2000 ଦେଖୁନ୍, ଇଟା ବି 2000 ପଡ଼ବା। ଇତାର ବହୁତଟେ କଲର ମିଲିଯିବା ଆପଣ ମାନକୁ, ଆଜ୍ଞାଙ୍କର ସାଙ୍ଗେ କଣ୍ଟାକ୍ଟ କରୁନ୍। ଆଜ୍ଞା, ଇତାର ଉଚ୍ଚା ଦାମରେ ଦେଖାବେ। ଇତାର କେତେ ରେଞ୍ଜ ରଖିଛ? ଇଟା ଗୁଟେ 1800ର ଦେଖୁନ୍। ମାତ୍ର 1800? 1800ର। ଆରେ ବାହ, ଫୁଲ ଧଡ଼ି ୱାର୍କ ହେଇଛେ, 1800 ରେଞ୍ଜ ରଖା ହେଇଛେ। 1800ରେ ଆଉ କିଛି ଆଏବା? ହଁ। ଦେଖ, ଇଟା ବି 1800। 1600 ଟଙ୍କା ଦେଖୁନ୍। ଆଜ୍ଞା, 1600? 1600। 1800ନୁ ଶସ୍ତା 1600। 1600। ଦେଖୁନ୍, କାମ କେନ୍ତା ହେଇଛେ, ମାତ୍ର 1600। ଆର୍ ଗୁଟେ 1600 ଭେରାଇଟି ଦେଖୁନ୍, ଇଟା ଥାନ କଲେକ୍ସନ ହେ, ମାତ୍ର 1600 ଟଙ୍କିଆ କଲେକ୍ସନ ହେ। 1600 ଆର୍ କିଛି ବାହାରିବା? ଏତେ ଆହୁରି ବାହାରବା ଅଛି। ଦେଖୁନ୍। କଲର ମାନେ ସବୁ ଏଟା। ସବ୍ କଲର ମାନେ, ଆହୁରି ବହୁତ କଲର ମାନେ ମିଲିଯିବା, ଆପଣ ମାନେ ଆଜ୍ଞାଙ୍କ ସାଙ୍ଗେ କଣ୍ଟାକ୍ଟ କରୁନ୍। ଆଜ୍ଞା, ଇତାର ଉଁଚା ରେଞ୍ଜରେ କିଛି ମିଲବା? ଉଁଚା ରେଞ୍ଜ ଦେଖମା ତାପରେ। ଆଚ୍ଛା। 3100ର ଗୁଟେ ଦେଖୁନ୍ ଏଟା। 3100? 3100। ଆଚ୍ଛା, 3100ରେ ବ୍ଲାଉଜ ପିସ୍ ମିଲବା ଆଜ୍ଞା? ଏଟା ବ୍ଲାଉଜ ପିସ୍ ଅଛେ କି କେନ୍ତା? ଟିକେ ଦେଖିକି ବତାବେ। ନାଇଁ, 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 ନାଇଁ। ଇଥି ନାଇଁ ନ। 3100 ନାଇଁ? 3100। ଠିକ୍ ହେ। 3100ରେ ଆଉ କିଛି ଆମକୁ ଭେରାଇଟି ଦେଖାବେ? କଲର ଅଛି ଏଟାର। ଆରେ ଦେଖୁନ୍, ଆପଣଙ୍କୁ କଲର ଭେରିଏଣ୍ଟ ମିଲୁଛେ ହେଇ 3100 ଟଙ୍କାରେ। ତ ଇତାର ପରେ ଆଜ୍ଞା, ଇତାନୁ ଆଉ ଟିକେ ଅଲଗା ଭେରାଇଟି କିଛି ଦେଖାବେ ଦୁସରା ଦାମରେ। 3100 ରେଟ୍‌ର ଦେଖୁନ୍। ହେଇ 3100? 3100। ଦେଖୁନ୍। ଡିଜାଇନ ଅଲଗା ଅଛି ଏଟା। ଡିଜାଇନ ଟିକେ ଅଲଗା ଅଛେ, ଆପଣ ମାନେ ଦେଖୁନ୍। ଇତା ଧଡ଼ି କାମ ଅଲଗା ହେଇଛେ। ଆଞ୍ଚଲ କାମ ଦେଖୁନ୍, ସପ୍ଟା କାମ ମିଲୁଛେ, ହେଇ 3100 ଟଙ୍କା ପଡୁଛେ। ତାର ବାଦେ ନେକ୍ସଟ କଲେକ୍ସନ ଆମେ ଦେଖମା। ଏଟାର କଲର ଦେଖୁନ୍ ଆଜ୍ଞା। ଏ କଲର ନାଇଁ, ହେଇ 3100 ବାଲା। ହଁ। ଲେକିନ୍ ଆଜ୍ଞା, ଇଥି ତ ଆଉ ଟିକେ ଅଲଗା କାମ ହେଇଛେ ଧଡ଼ିର। ନାଇଁ, ସେମ୍ ରେଟ୍‌ର। ଆଚ୍ଛା, 3100 ନାଇଁ? ହଁ। ଆଚ୍ଛା, ଇଥି ସେ ତୀର ଡିଜାଇନ ହେଇଛେ। ଠିକ୍ ହେ, 3100 ଗଲା। ତ ଇତାର ପରେ ଆମେ ଆଉ ନୂଆ କଲେକ୍ସନ ଭେରାଇଟି ମାନେ ଦେଖମା। କେନ୍ଟା ଦେଖାବେ? ଏପଟେ ଦେଖମା, 3900ର ଦେଖମା। 3900, 3900। 3900। ଆରେ ବାହ, ସିଲ୍କ ଧଡ଼ି ଆଜ୍ଞା, ସିଲ୍କ ଧଡ଼ି, ସୂତା ଧଡ଼ି? ସିଲ୍କ। ସିଲ୍କ ଧଡ଼ି ନାଇଁ? ସିଲ୍କ ଧଡ଼ି ସାଙ୍ଗେ ଧଡ଼ି ସପ୍ଟା କାମ ମିଲୁଛେ, ମାନେ ସେ ଫୁଲ ବାଗିର ବୁଟି ୱାର୍କ ମିଲୁଛେ। ଆର୍ ଇଟା ଦେଖୁନ୍ ଆଜ୍ଞା, ଇଟା ସେ ବଙ୍କେଇ ଧଡ଼ି ମାନେ ହଁ, ପେପର ବାନ୍ଧ। ଆଚ୍ଛା, ପେପର ବାନ୍ଧ ହେ ନାଇଁ? ପେପର ଆଞ୍ଚଲ। ପେପର ଆଞ୍ଚଲ ହେ। ଦେଖୁନ୍ ଶାଢ଼ୀର ଲୁକ୍, 3900। ଠିକ୍। ତ 3900ରେ କିଛି ଆଏବା କି ଦୁସରା ଦେଖମା? ଅଲଗା ଦେଖମା। ଅଲଗାଟା ଦେଖମା। ଦେଖୁନ୍। 4100 ରେଟ୍‌ର ଦେଖୁନ୍। 4100। ଆପଣ ଇଟା ମାନେ ହୋଲସେଲ ପ୍ରାଇସରେ ନାଇଁ ଦେଖବାର, ସବୁ ମାନେ ଇଟା ବୁନକର ପ୍ରାଇସରେ ଆପଣ ମାନେ ଦେଖୁଛନ୍। ଦେଖୁନ୍, ସବ୍ ବୁନକର ପ୍ରାଇସରେ। ଆପଣ ମାନେ ବେପାର କରବାକେ ଚାହୁଁଛନ୍, ମୋଟାମୋଟି ହିସାବେ ଘିନବାକେ ଚାହୁଁଛନ୍, ଡାଇରେକ୍ଟ ଆଜ୍ଞାକର ସାଙ୍ଗେ ଆପଣ ମାନେ ଜୁଡୁନ୍, ଆପଣ ମାନେ ପୁରା ଚିପେଷ୍ଟ ପ୍ରାଇସରେ ପାଇ ପାରବେ। ଆଜ୍ଞା, ଯେନ୍ ମାନେ ଗୁଟେ ଅଧେ ନେବାକେ ଚାହିଁବେ, ସେମାନଙ୍କୁ ଆପଣ ଦେବେ କି ନି? ହଁ, ଦେମା। ଦେବେ ତ? ହଁ, ଗୁଟେ। ଠିକ୍। ଦେମା, କେନ୍ ଦେମା? ଦେବେ ନି? ଠିକ୍। ଦେଖମା, ଆଉ କିଛି ନୂଆ ଭେରାଇଟି। ଇଟାର ଦାମ କେତେ ରଖିଛନ୍? 2800, 2800। ହେଇ 2800 ଟଙ୍କା କଲେକ୍ସନ ଦେଖୁନ୍, ମାତ୍ର 2800 ଟଙ୍କା। ଏଟାର ଗୁଟେ କଲରଟା ଦେଖୁନ୍। ଆଚ୍ଛା, କଲର ମାନେ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ। ଆଜି ଆପଣ ମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ପାଟ ଶାଢ଼ୀ ମାନେ ବି ଦେଖା ହେବା। ଲାଷ୍ଟରେ ଗୁଟେ ନୂଆ ଡିଜାଇନ ଦେଖାମା। ଇ ସୂତା ଶାଢ଼ୀ? ହଁ, ସୂତା ଶାଢ଼ୀ। ଚଲୋ, ତ 2800 ଗଲା ଆଜ୍ଞା। ଆଉ କିଛି ବାହାରିବା ଭେରାଇଟି? ଥାନ ଡିଜାଇନ ଦେଖାମା। ଥାନ ଡିଜାଇନ ଆଜ୍ଞା, ଥାନ ଡିଜାଇନ ସବୁଠାନେ 3500 ଟଙ୍କା। ଗୁଟେ ଦାମରେ ମିଲୁଛି। ହଁ। ଆମକୁ କେତେ ଟଙ୍କାରେ ମିଲବା? ହେଁ? ଇଟା କେତେ ଆମକୁ ମିଲବା, କେତେ ଦାମରେ? 3500 ଟଙ୍କା। 2900? 35, 35। 3500। ହଁ। ଦେଖୁନ୍, ମାନେ 3700, 3800, 4000 ତକ୍ ଆପଣମାନେ ଶୁଣୁଥିବେ, ଦେଖୁଥିବେ। ଏଟା 3500 ଟଙ୍କା। 3500 ଟଙ୍କାରେ ମିଲୁଛେ, ଦେଖୁନ୍। ଏଟା କାମ ହେଇଛେ ଦେଖୁନ୍ ନା। ଦେଖୁନ୍, କାମ ଦେଖୁନ୍, ଇଟା ରିଟେଲର ପ୍ରାଇସ୍ ନୁହେଁ, ବୁନକର ପ୍ରାଇସ୍ ହେ। ଏଟାର କଲର ମାନ ଦେଖୁନ୍। ଆରେ ବାହ, ବଢ଼ିଆ କଲର। ଏଟା 2900 ଟଙ୍କା। ଇଟା ଆଜ୍ଞା 2900? 2900। ୱାଓ, ବନେ ସୁନ୍ଦର ଲାଗୁଛେ ଆପଣମାନେ ଦେଖୁନ୍। ମାତ୍ର 2900, ବ୍ଲାଉଜ ପିସ୍ ସାଙ୍ଗେ ଆପଣମାନଙ୍କୁ ମିଲୁଛେ ଥାନ ଶାଢ଼ୀ। ଭେରାଇଟି ମାନେ ଆପଣମାନେ ଗୁଟ ଗୁଟ କରି ଆପଣମାନେ ଦେଖୁନ୍, ବହୁତଟେ କଲେକ୍ସନ ମାନେ ଅଛେ। ଏଟା 2900 ରେଟରେ ଏଟା ଗୁଟେ କଲର। ଇଟା ଆର୍ ଗୁଟେ 2900। 2900। ଦେଖୁନ୍, ଅଲଗା ଡିଜାଇନ ଇଥି ଅଛେ ନାଇଁ, ହେଇଟା ଡିଜାଇନ, ହେଇଟା। କଲର ଖାଲି ଅଲଗା। କଲର ଖାଲି ଅଲଗା। ଦାମ ହେଇଟା। ହଁ। ବଢ଼ିଆ। ଦେଖୁନ୍, ଆଞ୍ଚଲର କାମ ଦେଖୁନ୍, କେତେ ସୁନ୍ଦର ସେ ସୂର୍ଯ୍ୟମୁଖୀ ଫୁଲ ଫୁଟଲା ଲେଖେ ଡିଜାଇନ ହେଇଛେ। ନେକ୍ସଟ ଆମେ ଦେଖମା ଆଉ କାଣା ବାହାରିବା। ଇଟା ଗୁଟେ 1800 ଟଙ୍କା ଦେଖୁନ୍। ଆରେ ୱା, ଆଜ୍ଞା, ଉଁଚାନୁ ଫେର୍ ତଲକେ ପଲେଇ ହେଲା। ହଁ, ହଁ। 1800। ଦେଖୁନ୍, ହାଫ ହାଫ ମଡେଲ ୱାର୍କ ହେଇଛେ। ଇତାର ଧଡ଼ି କାମ ଦେଖୁନ୍, ମାତ୍ର 1800 ଆଜ୍ଞା କରି ଦାମ ରଖିଛନ୍। ଆର୍ ଗୁଟେ କଲେକ୍ସନ ଦେଖୁନ୍। 1800ର କଲର ଏଟା। 1800ର କଲର, ୱାଗୋ, କେଡ଼େ କେଡ଼େ ଫେରା ଡିଜାଇନ ହେଇଛେ, ଆପଣମାନେ ଦେଖିପାରୁଛନ୍। ଲାଇଟ କଲର ବଢ଼ିଆ ଲାଗୁଛେ, ମାତ୍ର 1800। ଏଟା ଗୋଟେ କଲର, 1800। ୱାଓ, ରେଡ ୟେଲୋ କଲେକ୍ସନ ଦେଖୁନ୍, ଇଟା ବି 1800 ପଡ଼ବା। ଇଟା ସବୁ କଲର ଡିଜାଇନର ଭେରାଇଟି ଗୁଟେ ଗୁଟେ ଦେଖା ହଉଛେ। ହଁ, ହଁ। ଦେଖୁନ୍, ମିଲନ ସାଙ୍ଗେ ସପ୍ଟା। 4300। ଦେଖୁନ୍, 4000 300। 300। ଦେଖୁନ୍ କଲେକ୍ସନ, 4300 ଇତାର ଦାମ ରଖା ହେଇଛେ। ଆଞ୍ଚଲ କାମ ଦେଖୁନ୍, 4300। କୋଣାର୍କ ଚକ୍ର ପଡ଼ିଛେ। କୋଣାର୍କ ଚକ୍ର। ତ ଆଜ୍ଞା, ଫଟାଫଟ ଫଟାଫଟ ଦେଖାବେ। ଆଜି ଆମେ ପାଟକ ଶାଢ଼ୀ କଲେକ୍ସନ ବି ଦେଖାମା। ଦେଖୁନ୍, ଆର୍ ଗୁଟେ ମିଲନ ଶାଢ଼ୀ ଦେଖୁନ୍। ଆଜ୍ଞା, ଇଟା କେତେ କହୁଛନ୍? 4300। 4300 ଟଙ୍କା। ଆର୍ ଭାଗି ଖୋଲିଦେବେ ଆଜ୍ଞା। ଇଟା କି ଆର୍ ଭାଗି ଖୋଲିଦେବେ ତ। ଦେଖୁନ୍, କଲେକ୍ସନ ଦେଖୁନ୍, 4300। ଆଞ୍ଚଲ ସାଇଡ ଦେଖିଦଉନ୍। କାହିଁ ଗଲା ଆଞ୍ଚଲ ଆଜ୍ଞା? ଓଇ ଫାଲେ ରହିଗଲା। ବଢ଼ିଆ ମ୍ୟାଚିଂ କାମ ହେଇଛେ ଦେଖୁନ୍, ପୁରା ଫାଇନ୍ ଫାଇନ୍ କଲେକ୍ସନ ମାନେ ଦେଖମା। ଇତାର ପରେ ନୂଆ ଲେଟେଷ୍ଟ କଲେକ୍ସନ ମାନେ, ଠିକ୍ ଆଜ୍ଞା, ଇଟା ଗଲା 4300। ତାର ବାଦେ କେନ୍ଟା ବାହାରିବା? ଏବେ ଉତ୍କଳ ଲକ୍ଷ୍ମୀ ଗୁଟେ ଦେଖମା। ବାପରେ, ଉତ୍କଳ ଲକ୍ଷ୍ମୀର ଇନେ ତିନିଟା ଭେରିଏଣ୍ଟ ଅଛେ, ଆପଣଙ୍କୁ ସବୁ ଦେଖା ହେବା। ଦେଖୁନ୍, ଇଟା ବ୍ଲାକ୍ ଧଡ଼ି, ବ୍ଲାକ୍ ଆଞ୍ଚଲ ବାଲା ହେ, ଆଉ ଝୁଟି ଡିଜାଇନ ବାଲା ହେ। ଆପଣମାନେ ଦେଖୁନ୍, ଇତାର ଦାମ ବି ଜାନବେ ଆପଣମାନେ। ଆଞ୍ଚଲ ସାଇଡ ପହଲା ଦେଖିନଉନ୍, ଇଟା କେତେ କହୁଛନ୍? 7200। 7200 ଟଙ୍କା ଇତାର ପ୍ରାଇସ୍ ଅଛେ। ନେକ୍ସଟ ଭେରାଇଟି ଦେଖାବା ଆଜ୍ଞା, ଉତ୍କଳ ଲକ୍ଷ୍ମୀର। ଆଉ ଗୁଟେ କଲର ଦେଖାମା। ଉତ୍କଳ ଲକ୍ଷ୍ମୀର 7200ରେ ଆଉ ଗୁଟେ କଲର ଏଇଟା। ଆଚ୍ଛା, ଆଚ୍ଛା। ହେଇ ସମାନ ଦାମେ? ସମାନ ଦାମେ। 7200। ଦେଖୁନ୍, କଲର ବହୁତ ଫରକ ଆସୁଛେ, ଆପଣମାନେ ଦେଖୁନ୍, 7200 ଇତାର ରେଞ୍ଜ ରଖା ହେଇଛେ। ଆଞ୍ଚଲ ହେଇଟା କି ଅଲଗା ଆଜ୍ଞା? ନାଇଁ, ଟିକେ ଅଲଗା। ଅଲଗା ଅଛେ, ଟିକେ ଅଲଗା ଅଛେ। 7200, ବ୍ଲାକ୍ ଆଞ୍ଚଲ, ବ୍ଲାକ୍ ଧଡ଼ି ବାଲା ହେ, 7200। ଏଥର ଆଜ୍ଞା ସେ ଆର୍ ଗୁଟେ ଯେନ୍ ଅଛେ, ହେଟା ଦେଖାବେ ତ। ସେଟା କେତେ ପଡ଼ବା ଆମକୁ ଟିକେ ଭଲସେ କ୍ଲିୟର କରି ବତାବେ। ଆର୍ ଦିଦି ଗୁଟେ ଅଛେ। ହଁ, ହଁ, ହେଟା। ଇଟା କେ ବି ଭଲସେ ଦେଖିଦେମା। ଏଟା 8200 ଟଙ୍କା ଅଛି। 8200। ଆଜ୍ଞା, ଇଥି କାଣା ଅଲଗା କାମ କାଣା ହେଇଛେ? ଏଟା ମିଲନ କାମ ମାନ ଅଛି। ଆଚ୍ଛା, ଇଥି ମିଲନ କାମ ହେଇଛେ, ଫିର୍ ଡବଲ ଧଡ଼ିର ଅଛେ, ମାଛ ଧଡ଼ିର ଅଛେ। ମାଛ ଧଡ଼ି ଅଛି। ୱାଓ, ବଢ଼ିଆ। କାମ ଜାନିକିରି ଦାମ ଦେଖୁନ୍, କଲେକ୍ସନ। ଆଞ୍ଚଲ ସାଇଡରେ ବି ଆପଣମାନେ ଦେଖିଦଉନ୍। 8000 କେତେ ବୋଇଲେ? 8200 ଟଙ୍କା। 8200 ଟଙ୍କା ପଡ଼ିଯିବା। ତ ଇତାର ପରେ ଆମେ ଦେଖମା ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ମାନେ, ବଢ଼ିଆ ଫଟୋ ସବୁଥି ଆପଣମାନେ ନଉଥିବେ, ଯେନ୍ଟା ଭଲ୍ ଲାଗୁଛେ। ଦେଖୁନ୍, ପାଟ ମଡେଲ ସମ୍ବଲପୁରୀ ସୂତା ଶାଢ଼ୀ। ଏଟା ଗୋଟେ 5200 ଦେଖୁନ୍। ଆଜ୍ଞା, ଏନ୍ତା ଶାଢ଼ୀ 5200 ପଡ଼ବା। 200 ଟଙ୍କା। ଦେଖୁନ୍, କଲେକ୍ସନ ଆପଣମାନେ ଦେଖୁନ୍ ଭଲସେ, ପାଟ ଶାଢ଼ୀ ଭୁଲି ଯିବେ, ସୂତା ଶାଢ଼ୀ ଏନ୍ତା ହେଇଛେ, ମାତ୍ର ମାତ୍ର 5200 ଇତା ରେଞ୍ଜ ରଖା ହେଇଛେ। ଦେଖୁନ୍, ଆଞ୍ଚଲର ୱାର୍କ ଆପଣମାନେ ଦେଖୁନ୍, ଏନିମଲ ଡିଜାଇନ ହେଇଛେ। ଠିକ୍, ନେକ୍ସଟ କଲେକ୍ସନ ଦେଖାବେ ଆଜ୍ଞା। ଆର୍ ଦେଖୁନ୍, କଲର ଦେଖମା, ଆଉ ଗୋଟେ। ତାର ଆର୍ ଗୁଟେ colour. Black colour. Black colour, ହେଇ ସମାନ ଦାମେ। ହଁ, ସମାନ ଦାମେ। ଦେଖୁନ୍, ତ ଇ ଦୁହି କଲର ଭିତରୁ ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ, ଆପଣମାନେ ବାଛି ନେବେ, ଆଭେଲେବଲ୍ ଅଛେ। ଆଞ୍ଚଲଟା ବି ଦେଖିଦେମା କେନ୍ତା ଲୁକ୍ ଆସୁଛେ। ଦେଖୁନ୍, ବଢ଼ିଆ, ସମାନ ଦାମେ, ଖାଲି କଲର ଅଲଗା ଅଛେ, ଡିଜାଇନ ହେଇଟା। ଦେଖୁନ୍ ଭଲସେ ଫୁଲ୍ ସ୍କ୍ରିନରେ। ନେକ୍ସଟ ଆଜ୍ଞା, ନେକ୍ସଟ କଲେକ୍ସନ କେନ୍ଟା ଦେଖାବେ? ଇଟା ଦେଖୁନ୍, ସେ ପେରେ ପେରେ ମଡେଲ, ସପ୍ଟା ଡିଜାଇନରେ। ଇଟା ଧଡ଼ି ସପ୍ଟା ଆଏ କି ନୁହେଁ ଦେଖମା, ଧଡ଼ି ସପ୍ଟା। 5900 ଟଙ୍କା। ଆଚ୍ଛା, 5900। 900। ଦେଖୁନ୍, ଫୁଲ୍ ଧଡ଼ି, ପାଟ ଧଡ଼ି ବାଲା ଆଏ। ଆର୍ ଦେଖୁନ୍ କେନ୍ତା ଲୁକ୍ ଆସୁଛେ। 5900 ଇତାର ପ୍ରାଇସ୍ କ୍ଲିୟର କରିଛନ୍। ଆଞ୍ଚଲ ସାଇଡ୍ ଦେଖୁନ୍, ଇଥି ବ୍ଲାଉଜ ପିସ୍ ବି ଏଡ୍ ଅଛେ। ହଁ, ବ୍ଲାଉଜ ପିସ୍। ଆଏ ଦେଖୁନ୍, ବ୍ଲାଉଜ ପିସ୍ ଏଡ୍ ଅଛେ। ଦେଖୁନ୍ କାମ କେନ୍ତା ହେଇଛେ। ଠିକ୍, ବାନ୍ଧ ୱାର୍କ ହେଇଛେ, 5900। ତ ଆପଣମାନେ ସବୁ ସାଇଡ୍ ଡିଜାଇନ ଫୁଲ୍ ସ୍କ୍ରିନରେ କ୍ଲିୟର ଦେଖିପାରୁଛନ୍। ନେକ୍ସଟ କଲେକ୍ସନ ଆମକୁ ଦେଖାବେ, କେନ୍ଟା ବାହାରିବା? ଆଏ ଦେଖୁନ୍, ବଢ଼ିଆ କଲେକ୍ସନ ଦେଖୁନ୍। ଏ ଗୋଟେ 5900 ର ଦେଖୁନ୍। 5900। ଏଟା କଲର ଦୁଇଟା ବି ବାହାରବା କଲର। ଦୁଇଟା କଲର ବାହାରିବା। ହଁ, ଦୁଇଟା କଲର। ଦେଖୁନ୍, ମିଲନ ଶାଢ଼ୀ କଲେକ୍ସନ, ଆଞ୍ଚଲ କାମ ଦେଖି ପାରଲେ, ବାନ୍ଧ କାମ ହେଇଛେ, ବଡି ସାଇଡ୍ ଦେଖୁନ୍, 5900। ଆଉ ତାର ଆର୍ ଗୁଟେ କଲର ଦେଖୁନ୍। ଏଟା ଗୁଟେ କଲର ଅଛେ। ବଢ଼ିଆ ଲାଇଟ୍ କଲରରେ ଅଛେ। ଦେଖୁନ୍, ଇଟା ଡାର୍କ କଫି ହେ ଧଡ଼ିଟା। ଆଁଚଲଟା କେନ୍ତା କଲର ଆଏବା ଦେଖମା, ଡାର୍କ କଫିରେ ଆଏବା କି ବ୍ଲାକରେ ଆଏବା କି କେନ୍ତି ଆଏବା? ହେନ୍ତି ଫୁଲ୍ ମ୍ୟାଚିଂ କଲର ହେ ନାଇଁ? ବଢ଼ିଆ, ବଢ଼ିଆ। ଠିକ୍, ତ ସେମ୍ ଦାମ ଅଛେ। ଆପଣଙ୍କୁ କେନ୍ଟା ଭଲ୍ ଲାଗୁଛେ, ଆପଣମାନେ ନିଜେ ଚଏସ୍ କରୁନ୍। ଦୁହି କଲେକ୍ସନ ଭେରାଇଟି ଆମେ ଦେଖେଇ ନେଲୁ। ନେକ୍ସଟ ଭେରାଇଟି ଆମେ ଦେଖମା। ଇଟା କାଏଁ ଡିଜାଇନ ଥି ଅଛେ? ଇଟା ବଡ଼ ଧଡ଼ିରେ ଗୋଟେ ଦେଖୁନ୍। ୱାଓ, ଡବଲ ଧଡ଼ିରେ ଅଛେ ଦେଖୁନ୍। ତାର ଧଡ଼ିର ବାନ୍ଧ କାମ ଦେଖୁନ୍, ଆର୍ ବଡିର ବାନ୍ଧ କାମ ଆପଣମାନେ ଦେଖୁନ୍। ଇଟା 6200, 500 ଟଙ୍କା। 6500, ପୁରା କ୍ଲିୟର? 6500। 6500। ବଡି ସାଇଡ୍ ଆପଣମାନେ ଦେଖିଦଉନ୍, ସବୁ ଆଜ୍ଞାକର ନିଜର ପ୍ରଡକ୍ସନ ଏ। ଦେଖୁନ୍, କ୍ୱାଲିଟି କଲେକ୍ସନ ଏ। ଗଲା, ନେକ୍ସଟ ଭେରାଇଟି ଦେଖମା, ଆର୍ କେନ୍ଟା ବାହାରିବା। ଏଥର ଆଜ୍ଞା ଇଟା ସେ କାଁ ବୋଲସନ୍ ଯେ ମେହେର ଶାଢ଼ୀ ବୋଲସନ୍ କେଁ? ମେହେର ଶାଢ଼ୀ, ହଁ। ମେହେର ଶାଢ଼ୀ ଦେଖୁନ୍, ପୁରା ଟ୍ରେଡିଶନାଲ ଶାଢ଼ୀ ଏ, ବହୁତ ରେୟାର ଶାଢ଼ୀ ଏ, ବହୁତ କମ୍ ମିଲସି, ବହୁତ କମ୍ ଦେଖବାକେ ମିଲସି। 7400। ଆର୍ ଭାଗି ଖୋଲି ଦେବେ ଆଜ୍ଞା। ଯେନ୍ଟା ପୁରୁଣା ଆମର ୟୁଟ୍ୟୁବ ଫ୍ୟାମିଲି ସେମାନେ ତ ଦେଖିଛନ୍, ବାକି ଯେନ୍ ମାନେ ନୂଆ ୟୁଟ୍ୟୁବ ଫ୍ୟାମିଲି ସେମାନେ ଇ ଶାଢ଼ୀକେ ଭଲ୍ କରି ଦେଖବେ। ଦେଖୁନ୍ କାମ, ଆଁଚଲର ବାନ୍ଧ କାମ କେନ୍ତା ହେଇଛେ, ଆର୍ ବଡି ସାଇଡ୍ ଦେଖୁନ୍। ଦାମ ତ ଆଜ୍ଞା ଘରେ ଆପଣଙ୍କୁ କ୍ଲିୟର କରି ନେଇଛନ୍। ତ ଆପଣଙ୍କୁ ଭଲ୍ ଲାଗୁଛେ ତ ସାଙ୍ଗେ ସାଙ୍ଗେ ଅର୍ଡର କରବେ। ନେକ୍ସଟ ଆଉ କାଣା ବାହାରିବା ଆଜ୍ଞା ଟ୍ରେଡିଶନାଲ ଉପରେ? ଆରେ ବାହ, ଦେଖୁନ୍, ଇଟା ସେ ଆମ ଗାଁ 1 କି 2 ଏ? କେନ୍ଟା ଆଜ୍ଞା? 1? 1 ଏ ନାଇଁ? ହଁ, ହଁ। ଠିକ୍, ଦେଖୁନ୍, ବହୁତ ମାନେ ଡିମାଣ୍ଡିଂ କଲେକ୍ସନ ଦେଖୁନ୍, ଇଟାର ମାନେ କ୍ରେଜ୍ କେତେବେଲେ ବି କମବାର ନାଇଁ, ସବୁବେଲେ ଡିମାଣ୍ଡରେ ରହୁଛେ। ତାର ଆଞ୍ଚଲ ପୁରା ଦେଖୁନ୍। ପାଖୁ ଦେଖିଦେମା, ଦେଖୁନ୍, ଆଞ୍ଚଲର କାମ ଦେଖୁନ୍, ଠିକ୍। ତ ଆମକୁ କେତେ ଟଙ୍କାରେ ପ୍ରୋଭାଇଡ କରେଇଦେବେ ଇଟା? ଇଟା 8500। 8000 ଟଙ୍କାରେ ଆଜ୍ଞା ଆପଣଙ୍କୁ ସମସ୍ତଙ୍କୁ ଦିଲି ଦେବେ। ଆପଣମାନେ ଗୁଟେ ନେଲେ ବି ହେଇଟା ପଡ଼ବା, ହଁ। 10ଟା ନେଲେ ବି ହେଇଟା ପଡ଼ବା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଟା ସେ କାଏଁ ଶାଢ଼ୀ ବୋଲସନ୍, ପତର ତୁଲା। ପତର ତୁଲା, ହଁ। ପତର ତୁଲା ଶାଢ଼ୀ ଦେଖୁନ୍, ଡବଲ ଧଡ଼ିରେ ଅଛେ, ମାଝ ଧଡ଼ିରେ ଅଛେ, ଆଉ କାଁ ବୋଲସି, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଞ୍ଚଲ କାମ ଦେଖି ଦଉନ୍ ପୁରା ପାଖୁ। ଇଟା କେତେ କହୁଛନ୍? କେତେ ପଡ଼ବା ଯେ? ତାର ରେଟ୍ ତ ନାଇଁ ଜାନି। ଦେଖିକିରି ବତାବେ, ଟିକେ ଦେଖିକି ବତାବେ। 7400 ଟଙ୍କା। 7400 ଟଙ୍କା ପଡ଼ବା। ଠିକ୍। ତ ଆଜ୍ଞା, ସେଟା ଗୁଟେ ଶାଗୁଆ କଲର ବଢ଼ିଆ ଲାଗୁଛେ, ସେଟା କାଏଁ ଶାଢ଼ୀ ଏଟା? କାଏଁ ଶାଢ଼ୀ ଏ? ଦେଖୁନ୍, ଇଟା ବି ହେଇ ପତର ତୁଲା ନାଇଁ? ହଁ। ଖାଲି କଲର ଅଲଗା। କଲର ଅଲଗା ଅଛି। କଲର ଅଲଗା। ଦାମ? ଜଣେ ଅଲଗା ଅଲଗା କଲର ଚାହିଁଲେ ବି ନେଇପାରବେ। ନେଇପାରବେ। ହେଇ 7400? ହଁ, 7400। 7400। ଦେଖୁନ୍, ଆପଣମାନେ ଗୁଟେ ନେଲେ ବି ଆପଣଙ୍କୁ ମିଲବା, ଆର୍ ମୋଟାମୋଟି ହିସାବେ ଘିନବାକେ ଚାହୁଁଛନ୍ ତ ବି ମିଲବା। ଆର୍ ଯଦି ବେପାର କରବାକେ ଚାହୁଁଛନ୍ ତ ଆଜ୍ଞାଙ୍କର ସାଙ୍ଗେ ଆପଣମାନେ ପର୍ସନାଲ କଣ୍ଟାକ୍ଟ କରୁନ୍, ତାଙ୍କର ଲାଗି କିଛି ଗୁଟେ ଅଲଗା ରେଟ୍ ରହେବା। ଦେଖୁନ୍, ଅଶ୍ବିନୀ ଶାଢ଼ୀ, ଇଟା ରେଡ୍ ଧଡ଼ି ବାଲା ଏ, ଲାଲ ଧଡ଼ି ବାଲା ଏ। ଦେଖୁନ୍, ଆଚ୍ଛା, ଇଟାର ଆଁଚଲ ସାଇଡ୍ ଦେଖିଦେମା, ଆଁଚଲଟା ବି ରେଡ୍ ରହେବା। ଇଟା ବଡ଼ ବଡ଼ ବକ୍ସ ବାଲା ଏ, ଆପଣମାନେ ଦେଖୁନ୍। ଦେଖୁନ୍, ତାର ଆଁଚଲ ସାଇଡ୍, ରେଡ୍ ଆଁଚଲ। ଇଟା କେତେ କହୁଛନ୍? 5800 ଟଙ୍କା। 5800 ନାଇଁ? ଚଲୋ ଠିକ୍, 5800। ଇଟା ଇଥିର୍ ଲାଗି 5500 ନାଇଁ ପଡ଼ଲା, ରେଡ୍ ଧଡ଼ି ହେ, ରେଡ୍ ଆଁଚଲ ହେ ବୋଲି ଟିକେ କଷ୍ଟ ପଡୁଛେ। ଆଉ ବ୍ଲାକ୍ ବାଲା ନେବେ ତ 5500 ତକ୍ ଆପଣଙ୍କୁ ପଡ଼ିଯାଉଛେ ସବୁଠାନେ। ଦେଖମା ଆଉ କିଛି ଭେରାଇଟି। ଦେଖୁନ୍, ଇଟା ସେ ତେଢ଼ା ସପ୍ତା ଦେଖୁନ୍, ତେଢ଼ା ସପ୍ତା, ବାପରେ, ଚୂଡ଼ା ଚୂଡ଼ା କଟନ ଧଡ଼ି, ବାନ୍ଧ ମେଧେ ଧଡ଼ି ସପ୍ତା, ଦିହି ସାରା ୱାର୍କ ଦେଖୁନ୍ କେନ୍ତା ମିଲୁଛେ, ହେନ୍ତି ପୁରା ଦିହି ସାରା କାମ ରହେବା। ଆଁଚଲର ବାନ୍ଧ କାମ ଆପଣମାନେ ଦେଖିଲେ, ବଡି ସାଇଡ୍ କାମ ଆପଣମାନେ କ୍ଲିୟର ହିସାବେ ଦେଖୁନ୍ ଫୁଲ୍ ସ୍କ୍ରିନରେ। ଇଟା କେତେ କହୁଛନ୍? 6200। 6200 ଟଙ୍କା ପଡ଼ବା। ଠିକ୍। ଦେଖୁନ୍, 5900 ଟଙ୍କାର କଲେକ୍ସନ ଦେଖୁନ୍। ଏଟା ପୁରା ନୂଆ କଲେକ୍ସନ ଏଟା। ପୁରାପୁରି ନୂଆ ଲେଟେଷ୍ଟ କଲେକ୍ସନ ଏ, ଆପଣମାନଙ୍କୁ ମିଲିଯିବା। ଆପଣମାନେ ଯଦି ପହେଲା ଅର୍ଡର କରବେ ତ ମିଲିଯିବା। ଆର୍ ଏନ୍ତି ନୁହେଁ ଯେ ଆଜ୍ଞା କନେ ଏଇଟା ଗୁଟେ ଗୁଟେ ପିସ୍ ଅଛେ, ଆଜ୍ଞା କନେ ଷ୍ଟକ୍ ରହୁଛେ। ଷ୍ଟକ୍ ଅଛେ। ଆପଣମାନେ ଆରାମସେ ମଗଉନ୍, ଆପଣମାନଙ୍କୁ ମିଲିଯିବା। ଦେଖୁନ୍। 4700 ଟଙ୍କା। 4000? 700 ଟଙ୍କା। 4700 ଟଙ୍କାରେ ସୂତା ଧଡ଼ି, ଡବଲ ଧଡ଼ି କଲେକ୍ସନ ଦେଖୁନ୍। ଇଟା କାଣା? ସିଂହ, ସିଂହ, ଆଚ୍ଛା, ଆଚ୍ଛା, ସେଟା କୋଣାର୍କ ମନ୍ଦିର। ଆଞ୍ଚଲ ସାଇଡଟା ଦେଖିଦେମା, ଦେଖୁନ୍, ପୁରା ଏନ୍ତେ ହିଁ କାମ ମିଲବା। ତ ହେଲା, ଆମେ ନେକ୍ସଟ କଲେକ୍ସନ ଦେଖମା। ଫଟୋ ନଉଥିବେ, ବିଲକୁଲ ବି ମିସ୍ ନାଇଁ କରବେ ଗୁଟେ ଗୁଟେ ଶାଢ଼ୀର କଲେକ୍ସନ ମାନେ। କେନ୍ଟା ଦେଖାମା? ଆରେ ବାହ, ବଢ଼ିଆ କଲେକ୍ସନଟେ ଗୁଟେ ଦେଖଉଛନ୍। ନୂଆ କଲେକ୍ସନ। ଦେଖୁନ୍, ପୁରାପୁରି ନୂଆ କଲେକ୍ସନ। ୱାଓ। 7900 ଟଙ୍କା। 7900। ଆଜ୍ଞା, ଇଟା ବି ଯେତ୍କିଟା ଚାହିଁଲେ ମିଲିଯିବା ତ ସମସ୍ତଙ୍କୁ? ମିଲିଯିବା, ହଁ। ଆଚ୍ଛା, ଦେଖୁନ୍, କଲେକ୍ସନ ଦେଖୁନ୍, ପାଟ ଶାଢ଼ୀ ଭୁଲି ଯିବେ, ଟିସୁ ଶାଢ଼ୀ ଭୁଲି ଯିବେ। ଦେଖୁନ୍, ଆଁଚଲର କାମ ଦେଖୁନ୍, ପୁରାପୁରି ନୂଆ ଡିଜାଇନ ହେଇଛେ। ବ୍ଲାଉଜ ପିସ୍‌ରେ ୱାର୍କ ଆସବା। ଆରେ, ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ମିଲୁଛେ। ଡିଜାଇନ। ୱାଓ, ତ ଆଜ୍ଞା, ଇ ଶାଢ଼ୀ ତ ଦେଖଲା ବେଲକେ ବନେ ମହଙ୍ଗା ହେବା ବାଗି ଲାଗୁଛେ, ଘିନି ଘୁନା ହେବା କି ନାଇଁ ଯେ କିଏ ଜାନେ। ଦାମଟା କିଲୋ କରବେ? 7900 ଟଙ୍କା। ମାତ୍ର 7900। ଇ ଶାଢ଼ୀଟା ଯେନ୍ଟା ଏଟା ଦୁକାନେ ଘେନଲେ ଏଟା ମିନିମମ୍ 1500 ଟଙ୍କା ଅଧିକା ପଡ଼ିଯିବା। ଅଧିକା? ଅଧିକା ପଡ଼ବା। 1500, 2000 ଅଧିକା ପଡ଼ିଯିବା। ନେକ୍ସଟ ଦେଖୁନ୍, ଡିପ୍ ରାମା ଗ୍ରୀନ କହେମା କି ଆଜ୍ଞା ଶାଗୁଆ କହେମା? ରାମା ଗ୍ରୀନ ଆଉ ଶାଗୁଆ ଟିକେ ମିକ୍ସ ଅଛେ ବଲ। ମିକ୍ସ ଅଛେ ଟିକେ ଏଟା। ଦେଖୁନ୍, ସେଥି ଫେର୍ ଆପଣମାନକୁ ଇଥି ମିଲବା 3D work ସାଙ୍ଗେ। 7700 ଟଙ୍କା। 7700। 700। ଛଅ ଧଡ଼ିରେ ମିଲୁଛେ କାମ। ଆପଣମାନେ ଦେଖୁନ୍, ପୁରାପୁରି ପ୍ରିମିୟମ କଲେକ୍ସନ ଏ, ପୁରା ଲକ୍ଜରୀ କଲେକ୍ସନ ଏ। ଦେଖି ପାରୁଛନ୍, ଭୁଆସେନ, ନୂଆ ଭୁଆସେନ ମାନକର ଲାଗି ସବସେ ବେଷ୍ଟ ଆଉ ହାଇ କ୍ଲାସ କଲେକ୍ସନ। ଦେଖୁନ୍, ତ ଦେଖିନେଲେ ଭଲସେ, ଫଟୋ ନଉଥିବେ, ବିଲକୁଲ ବି ଭୁଲବେ ନାଇଁ। ଦେଖୁନ୍, ଆର୍ ଗୁଟେ କଲେକ୍ସନ। କଟନ ପାଟର ଗୁଟେ ଦେଖୁନ୍। କଟନ, ଆଜ୍ଞା, ଏଟା କଟନ ପାଟ ହେ? କଟନ ପାଟ। ମୁଇଁ ତ ଭାବୁଥିଲି ପୁରା କଟନ ଆଜ୍ଞା ବୋଲି। 8100 ଟଙ୍କା। 8100। ଇତାର ବୁନେଇ କ୍ୱାଲିଟି ଆପଣମାନେ ଦେଖୁନ୍, କେନ୍ ବୁନକର ଆଜ୍ଞା ବୁନିଛନ୍, ତାଙ୍କର ହାତର କ୍ୱାଲିଟି ଆପଣମାନେ ଦେଖୁନ୍। ସ୍ମୁଥ କାମ ହେଇଛେ ଏଟା। ପୁରା କାଗଜ କଲମ ଥି ଲେଖଲା ଲେଖେ ଡିଜାଇନ ହେଇଛେ। ଦେଖୁନ୍, ପୁରା ଶାଢ଼ୀର ଡିଜାଇନ, ଆଁଚଲର କାମ ଦେଖିଦେବେ ଆଜ୍ଞା। ୱାଓ, ମୁଇଁ ଆପଣମାନଙ୍କୁ ଦେଖାମି ଧଡ଼ିର କାମ ପହେଲା। ଦେଖୁନ୍, କେତେ ଛୋଟ ଛୋଟ ମାଛ କାମ ହେଇଛେ ଆର୍ କେତେ ସଫା ଡିଜାଇନ ହେଇଛେ। ଆର୍ ଆଁଚଲର ବାନ୍ଧ କାମ ଆପଣମାନେ ଦେଖୁନ୍। ଆର୍ ଘାଏ ରିପିଟ କରିଦେବେ, କେତେ କହିଲେ ଯେ? ମୁଇଁ ପାସିର୍ ନେଇଛେ। କେତେ କହୁଛନ୍ କି? 8100। 8100। ଠିକ୍। ତ ଏନ୍ତା ଏନ୍ତା କଲେକ୍ସନ ଆପଣମାନେ ସବୁବେଲେ ଦେଖିପାରବେ। ନୂଆ ଡିଜାଇନ ପୁରା ଅଛି। ନୂଆ ଡିଜାଇନ। ହଁ। ତ ଆପଣ କେନ୍ସି ସେଲର ନେ ବି ନାଇଁ ବାହାରେ। ମୁଇଁ ପହେଲା ଦେଖୁଛେ ଆଜ୍ଞା, ବାକି ଆମର ୟୁଟ୍ୟୁବ ଫ୍ୟାମିଲି କାହିଁ ଦେଖିଛନ୍ କି ନାଇଁ ଦେଖି ମୁଇଁ କହି ନାଇଁ ପାରେ। ବାକି ତାର ରେଟଟା ଟିକେ ମେନସନ ନାଇଁ କରବୁ, ଏଟା। ଆଚ୍ଛା, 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 ଆଚ୍ଛା। ଯେନ୍ ବୁଣାକାର ମାନେ ଆଇଛେ, ସେ କହିଛେ ପୁରା। ଆଚ୍ଛା, ମନା କରିଛନ୍, କଣ୍ଡିସନ ରଖିଛନ୍। ହଁ, କଣ୍ଡିସନ କରିଛନ୍। କଣ୍ଡିସନ ରଖିଛନ୍, ତ ମତେ ମାଫ କରବେ ଆର୍ ଆଜ୍ଞାକୁ ବି ମାଫ କରବେ। ଇତାର ପ୍ରାଇସ୍ ଜାନବାର ଲାଗି ଆପଣମାନେ ଆଜ୍ଞାକ ସାଙ୍ଗେ ଡାଇରେକ୍ଟ କଣ୍ଟାକ୍ଟ କରୁନ୍, ଇତାର ପ୍ରାଇସ୍ ବି ବତା ହେବା ଆଉ ଶାଢ଼ୀ ବି ଦିଆ ହେବା। ଦେଖୁନ୍, କଲେକ୍ସନ କେତେ ସୁନ୍ଦର ହେଇଛେ। ଆଜ୍ଞା, ନେକ୍ସଟ କଲେକ୍ସନ ଫଟାଫଟ ଦେଖାବେ। ତ ଆପଣମାନେ ଫଟାଫଟ ଚ୍ୟାନେଲକେ ସବସ୍କ୍ରାଇବ କରୁନ୍ ଯଦି ନାଇଁ କରି, ଆର୍ ଭିଡିଓ ଭଲ୍ ଲାଗୁଛେ ତ ଲାଇକ୍ କରୁନ୍, ପ୍ୟାରା ସା କମେଣ୍ଟ କରୁନ୍, ଆପଣମାନେ କେନ୍ ଜାଗାରୁ ଦେଖୁଛନ୍। ଏଟା କଟନ ପାଟର ଦେଖୁନ୍। ଇଟା ବି କଟନ ପାଟ। 6600 ଟଙ୍କା। 6600। ଦେଖୁନ୍, କେତେ ସୁନ୍ଦର ଲାଗୁଛେ ମେହେନ୍ଦି କଲରରେ, ପୁରା କ୍ୱାଲିଟି କଲେକ୍ସନ ଏ। ଦେଖୁନ୍, ଡବଲ ଧଡ଼ିରେ କଟନ ପାଟ ହେଇଛେ, 6600। ୱାଓ, ଦେଖୁନ୍ କଲେକ୍ସନ ଭେରାଇଟି। ନେକ୍ସଟ ଆଜ୍ଞା, ନେକ୍ସଟ ଭେରାଇଟି। ତ ଆପଣମାନେ ଇ ଭିଡିଓକେ ଅଧିକାରୁ ଅଧିକା ଗାଁ ପଡ଼ା ସହର ନାନୀ ବହେନ ମା ମାଉସୀ ଭାଇ ସମସ୍ତଙ୍କର ପାଖକେ ଇ ଭିଡିଓକେ ସେୟାର କରୁନ୍। ସମସ୍ତେ ଏନ୍ତା ଏନ୍ତା କଲେକ୍ସନ ଦେଖି ପାରବେ ଆଉ ଘିନି ପାରବେ, ପିନ୍ଧି ପାରବେ, ବ୍ୟବହାର କରି ପାରବେ। ଦେଖୁନ୍ ଆଜ୍ଞା, ଇ ଶାଢ଼ୀକେ ଥମ୍ବନେଲ ଥି ଦେଇଥିଲେ ଆପଣ? ହଁ, ଦିଆହେଇଛି। ଦିଆହେଇଛି। ଇତାର ଦାମ ବାବଦରେ କ୍ଲିୟର କରବେ। 6200 ଟଙ୍କା। ମାତ୍ର 6200। ଆପଣମାନେ ଆଠଟା 10ଟା ଇ ଶାଢ଼ୀ ମାଗୁନ୍, ଆପଣମାନଙ୍କୁ ମିଲିଯିବା, ସବୁ ଷ୍ଟକ୍ ଅଛେ। ଦେଖୁନ୍ ଭେରାଇଟି। ତ ଦେଖମା କଟନ ଶାଢ଼ୀର ଆଉ ଏତ୍କିଟା କଲେକ୍ସନ, ତାର ବାଦେ ଆମେ ପାଟ ଶାଢ଼ୀ ସେକ୍ସନକେ ଯିମା, ପାଟ ଶାଢ଼ୀ ମାନେ ଦେଖମା। ଦେଖୁନ୍। 4800 ଟଙ୍କା ଦେଖୁନ୍। 4800, ପାଞ୍ଚ କୁଠି ସପ୍ଟା କଲେକ୍ସନ ଦେଖୁନ୍। ସୂତା ଧଡ଼ି ମିଲୁଛେ, ଆର୍ ରୁଦ୍ରାକ୍ଷ ଧଡ଼ି ମିଲୁଛେ। ଦେଖୁନ୍ ଆଞ୍ଚଲର ୱାର୍କ। ଆଚ୍ଛା, ଦାମ ତ କ୍ଲିୟର କରିନେଲେ। ଆପଣମାନେ ଭଲସେ ଦେଖୁନ୍ ଆର୍ ଫଟୋ ନଉନ୍ ଆର୍ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଆପଣମାନେ ଅନଲାଇନ ଥି ବି ପାଇବେ ଆର୍ ଘରକେ ଆସିକି ନେବାକେ ଚାହିଁବେ ତ ଘରୁ ବି ଆପଣମାନେ ନେଇ ପାରବେ। ଦେଖୁନ୍, ବକ୍ସ ମଡେଲ ମିଲନ ଶାଢ଼ୀ। 7700 ଟଙ୍କା। 7700 ଟଙ୍କା ଏ। ଦେଖୁନ୍ ଦାମ, କଲେକ୍ସନ, ଭେରାଇଟି, କ୍ୱାଲିଟି ଏକ ନମ୍ବର ଅଛେ। ଆପଣମାନେ ଆଁଖ୍ ଲୁମିକରି ନେଲେ ବି ଆପଣମାନେ ବାହାନି ନାଇଁ ପାରନ୍, ଏନ୍ତା ହିସାବେ ଇ ଶାଢ଼ୀ ମାନେ ହେଇଛେ। ବଡି ସାଇଡ୍ ଆମେ ଦେଖିଦେମା। ଦେଖୁନ୍, ଥରେ ନେବେ ପୁରା 50 ବରଷ ତକ୍ ସୋର୍ ରଖବେ ଆପଣମାନେ। ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ମାନେ ଆଏ, ଭେରାଇଟି ମାନେ ଆଏ। ଏଟାର ଗୁଟେ କଲର ଆଉ ଗୁଟେ ଦେଖୁନ୍। ଇ କଲର ଅଲଗା ହେଲେ ନାଇଁ? ହଁ, ହଁ। ଦାମ ହେଇଟା। ହଁ, ସେମ୍ ରେଟ୍। ତ ଏନ୍ତା ଏନ୍ତା ଶାଢ଼ୀ ଯଦି ଆପଣମାନେ ଭଲସେ ଯତ୍ନେ ରଖବେ, ତ 30-40 ବରଷ ବି ଗୁଟେ ସୁତା ନାଇଁ ହଲେ। ଦେଖୁନ୍, ଶାଢ଼ୀର କ୍ୱାଲିଟି ଏନ୍ତା ହିସାବେ ଅଛେ, ଖାଲି ଆପଣଙ୍କୁ ଯତ୍ନେ ରଖବାର ଅଛେ। ତାର ଆଞ୍ଚଲଟା ଅଲଗା ଟିକେ ଅଛି। ଆଞ୍ଚଲ ଟିକେ ଅଲଗା ଅଛେ ନାଇଁ? ଦାମଟା ସମାନ ରହୁଛେ? ଦାମଟା ସମାନ। ଦାମଟା ସମାନ ରହୁଛେ। ଡିଜାଇନ, ସମାନ ଦାମ। ବଢ଼ିଆ। ତ ଆପଣମାନେ ଦେଖିନେଲେ କଲେକ୍ସନ ଭେରାଇଟି, ଆର୍ ଦୁଇ ଖଣ୍ଡ ରହେଲା। ଆର୍ ହେନ୍ତି ତ ସୂତା ଶାଢ଼ୀ କଲେକ୍ସନ ମାନେ ବହୁତଟେ ଅଛେ ଆଜ୍ଞା ଘରେ। ବାଛି ବାଛି କଲେକ୍ସନ ଖାଲି ଆଜି ଇ ଭିଡିଓରେ ଦେଖଉଛନ୍। ଆରେ ବାହ ଆଜ୍ଞା, ଏଟା ପାଟ ଶାଢ଼ୀ କହେମା କେଁ? ନାଇଁ, ନାଇଁ, କଟନର। ଡିଜାଇନ ହେନ୍ତା ପାଟ ଶାଢ଼ୀ ବୋଲା ନାଇଁ? ହଁ, ପାଟ ଡିଜାଇନ। ପାଟ ଶାଢ଼ୀ ଲେଖେ ଡିଜାଇନ ଅଛେ। 5550। ମାତ୍ର 5550। ଆଜ୍ଞା, 50 ଟଙ୍କା ମାଇନସ୍ ନାଇଁ ବି? ହଁ, 50 ଟଙ୍କା, ଠିକ୍ ରେଟ୍। ଠିକ୍ ରେଟ୍ ଲଗା ହଉଛି। ହଁ, ଠିକ୍ ରେଟ୍। ଆଚ୍ଛା, ଦେଖୁନ୍, 5550 ତାର ପ୍ରାଇସ୍ ଆଜ୍ଞା ଘରେ ରଖିଛନ୍। ତ ଆଜ୍ଞା, ସେ ଲାଷ୍ଟ ପଟିଆ କଲେକ୍ସନ ଆମକୁ ଦେଖାବେ। ରାମା ଗ୍ରୀନ୍ ଶାଢ଼ୀ ଲାଷ୍ଟ ପଟିଆ ରଖି ଦେଇଛନ୍, ସବୁଠାନୁ ଖାସ୍ କଲେକ୍ସନ। ଆର୍ ଇଥି ଆପଣମାନକୁ ଡବଲ ଧଡ଼ିରେ ମିଲବା, ରେଡ୍ ଧଡ଼ିରେ ମିଲବା, ଆର୍ ବୟତ ଡିଜାଇନରେ ମିଲବା। ଦେଖୁନ୍ କଲେକ୍ସନ କେନ୍ କିସମେ ହେଇଛେ। 6500 ଟଙ୍କା। ମାତ୍ର 6500। ଟିସୁ ଶାଢ଼ୀ ନାଇଁ ପିନ୍ଧେ ବଲବ, ପାଟ ଶାଢ଼ୀ ନାଇଁ ପିନ୍ଧେ ବଲବ, କଲେକ୍ସନ ଏନ୍ତା ହେଇଛେ, ସମ୍ବଲପୁରୀ ସୂତା ଶାଢ଼ୀ ପିନ୍ଧବେ ରାମା ଗ୍ରୀନ୍। କହେବ। ଦେଖୁନ୍, ରାମା ଗ୍ରୀନର ଖାସ୍ କଲେକ୍ସନ, 6500, 500 ଟଙ୍କା। ତ ଇହାଦେ ଆପଣମାନଙ୍କୁ ପାଟ ଶାଢ଼ୀ କଲେକ୍ସନ ମାନେ ଦେଖା ହେବା। ଦେଖୁନ୍, ବଢ଼ିଆ କଲେକ୍ସନ। ଦେଖୁନ୍, ଆପଣମାନେ ଇଟା ପହେଲା ଦେଖୁଥିବେ। ଆଜ୍ଞା, ଇଟା କାଏଁ କଲର ଇଟା? ଶାଗୁଆ ଆଉ ୟେଲୋ ମିକ୍ସ ଅଛେ କେଁ ଇଟା? ହଁ, ୟେଲୋ ମିକ୍ସ ଅଛେ। ମିକ୍ସ ଅଛେ ନାଇଁ? ହଁ। ଇଟା ଧଡ଼ି କାମ ଦେଖୁନ୍, ଇଟା ଅରିଜିନାଲ ପାଟ ଆଜ୍ଞା? ଅରିଜିନାଲ ପାଟ। ଅରିଜିନାଲ ପାଟ ହେ। ପୁରାପୁରି ନୂଆ କଲେକ୍ସନ। ଦେଖୁନ୍, ଆପଣମାନେ କେନ୍ସି ଗାଁ ପଡ଼ା ସହର ଠାନେ ଆପଣମାନେ ଦେଖି ନାଇଥିବେ। ଇଟା କେତେ କହୁଛନ୍? କଲର ତ ପୁରାପୁରି ନୂଆ ଆଜ୍ଞା। ଇଟା କେତେ କହୁଛନ୍? 13,600 ଟଙ୍କା। 13,600 ଟଙ୍କା। ଦେଖୁନ୍, 13,600 ଟଙ୍କାର ଆର୍ ଗୁଟେ ଭେରାଇଟି ଦେଖୁନ୍, ଧଡ଼ି କାମ ଦେଖୁନ୍ ଆର୍ ବଡି କାମ ଦେଖୁନ୍, ଏସ୍ ମଡେଲ ହେଇଛେ। ଆର୍ ଗୁଟେ କଲେକ୍ସନ ଦେଖୁନ୍, ଇଟା ଦେଖୁନ୍। ଗ୍ରୀନ ଧଡ଼ି ଅଛେ। ଆଚ୍ଛା, ଗ୍ରୀନ ଧଡ଼ି ନାଇଁ? ହଁ। ସେ ଲାଇଟ୍ ପିଙ୍କ ଟାଇପର ଅଛେ। ହଁ। 13,600। ହଁ, 13,600। ଆଚ୍ଛା, ଦେଖୁନ୍, ଇଟା ଗୁଟେ କାଏଁ କଲର ଯେ ମୁଇଁ ତ ନାଇଁ ଜାନି, ଅଫିସିଆଲ କଲର କହେଲେ ଚଲେ। ଏଇଟା ଗୋଟେ କଲର ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ସ୍କାଏ ଆଉ ବ୍ଲୁ କଲର ଅଛେ। 13,600। 13,600। 13,600। ବହୁତ କଲର ବାହାରବା। ଆଚ୍ଛା, ଦେଖୁନ୍, ବହୁତଟେ କଲର ବାହାରବା। ବହୁତ। ହେଇ 13,600 ଟଙ୍କାରେ। ହଁ। ଦେଖୁନ୍, 13,600 ଟଙ୍କାର ଭେରାଇଟି ମାନେ ଆପଣମାନେ ଦେଖୁନ୍, ଇ ସବୁ ଆପଣମାନେ ଯାହା ଦେଖୁଛନ୍ ସବୁ ଅରିଜିନାଲ ପାଟ ଏ। ଆରେ ବାହ, ପିଙ୍କ କଲର ଆଉ ବ୍ଲୁ କଲର ଥି ଦେଖୁନ୍, ଇଟା ବି 13,000? 13,600। 13,600 ପଡ଼ବା। ଫୁଲ ଫଟୋ ଆପଣମାନକୁ ମିଲବା, ଆଜ୍ଞାକୁ ଆପଣମାନେ ମେସେଜ କରୁନ୍, ମେସେଜ କରବେ, ମେସେଜ ନାଇଁ କରୁନ୍, ଡାଇରେକ୍ଟ କଲ୍ କରୁନ୍, ବେଶୀ ସୁବିଧା ରହେବା। ଦେଖୁନ୍, ଦୁଇ ଫୁଲିଆ ଧଡ଼ି ବାନ୍ଧ, ଏ ଧଡ଼ି ସବଟା, ଆର୍ ଦିହି ସାରା ଆପଣମାନକୁ ମିନି ବୁଟି ୱାର୍କ ମିଲବା। ଏଟା ପିଓରଟା ଦେଖୁନ୍। ପିଓର ପାଟ ଏ ନାଇଁ? ପିଓର ପାଟ। ଦେଖୁନ୍, ସେ ଗୋଲ୍ଡେନ ୟେଲୋ କଲର ଶାଢ଼ୀ ଏ, ବ୍ଲୁ କଲରଟା ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଇ ଡିଜାଇନର କଲର ଭେରିଏଣ୍ଟ ମାନେ ଆପଣମାନେ ଦେଖୁନ୍। 11,000 ଅଛି। ଇଟା 11,000। 11,000। ଦେଖୁନ୍, 11,000 ଟଙ୍କାରେ କଲେକ୍ସନ ଦେଖୁନ୍। ଖାଲି କଲର। ୱାଓ, ତାର କଲର ମାନେ ଇଟା ସବୁ ଏ। ଏଟା ଆମର ନିଜର ତିଆରି ହେ, ହେଥିଲାଗି ବହୁତ କଲର, ରେଟ୍ ବି ଠିକ୍ ରହେବା। ଆଚ୍ଛା, ଆପଣଙ୍କର ନିଜର ତିଆରି ଏ? ନିଜର ବୁଣାକାର ଅଛନ୍, ତିଆରି ଅଛି। ଆଚ୍ଛା, ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍। ହାଫ ଟିସୁରେ ଦେଖାମା। Half tissue? Half tissue. ଆଚ୍ଛା, ରାମା ଗ୍ରୀନ କହମା କି ଆଜ୍ଞା? ଏଟା ସୁମତି। ସୁମତି କଲର ନି? ସୁମତି କଲର। ସୁମତି ଆଉ ବ୍ଲୁ କଲର ଦେଖୁନ୍, ବଢ଼ିଆ କଲେକ୍ସନଟେ ଏ। 16,600। କେତେ ବୋଇଲେ? 16,600। 16,600। ଦେଖୁନ୍, ଆପଣମାନକୁ ହାଫ ଟିସୁ ମିଲୁଛେ, ଧଡ଼ିଟା ଟିସୁ ରହେବା ଆର୍ ଆଞ୍ଚଲଟା ଟିସୁ ରହେବା, ବଡିଟା ଅରିଜିନାଲ ପାଟ ରହେବା। କାମ ଦେଖୁନ୍, ଆଜ୍ଞାକର ନିଜର ପ୍ରଡକ୍ସନ ଏ। ଆପଣମାନେ ମୁଟାମୁଟି ଘିନବାକେ ଚାହୁଁଛନ୍ ବିହାଘରିଆ ଲାଗି କି ବିଜନେସ୍ କରବା ଲାଗି ଚାହୁଁଛନ୍, ସାଙ୍ଗେ ସାଙ୍ଗେ ଆଜ୍ଞାକର ସାଙ୍ଗେ ଜୁଡୁନ୍। ଦେଖୁନ୍, ମୁଇଁ ଆଜ୍ଞାକର କଣ୍ଟାକ୍ଟ ଡିଟେଲ ସବୁ କିଛି ମୁଇଁ ମେନସନ କରିଦେଇଛେଁ। ଦେଖୁନ୍, ରାନୀ କଲର, ଶାଗୁଆ କଲର କଲେକ୍ସନ। 17,900 ଟଙ୍କା। 17,900। ବାନ୍ଧ କେନ୍ ହିସାବେ ହେଇଛେ ଆପଣମାନେ ଦେଖି ପାରୁଛନ୍, ବଡିର ଆର୍ ଆଞ୍ଚଲର ବାନ୍ଧ କାମ ଦେଖୁନ୍ କଲେକ୍ସନ। ତ ସବୁଥିରେ ଫଟୋ ନଉଥିବେ, ବିଲକୁଲ ବି ଭୁଲବେ ନାଇଁ। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆପଣମାନେ ହାତ ଛଡ଼ା ନାଇଁ କରୁନ୍। ଆର୍ ସବୁଠାନେ ଆପଣମାନେ ଗୁଟେ କି ଯୁଡ଼େ କଲେକ୍ସନ ଦେଖୁଥିବେ, ଆପଣମାନେ ଇନେ ଆସୁନ୍, ଆପଣମାନଙ୍କୁ ଅନଲିମିଟେଡ ଷ୍ଟକ୍ ମିଲିଯିବା। ବହୁତ ଷ୍ଟକ୍ ଅଛି, ଏଠି ତ ସବୁ ଦେଖେଇ ନାଇଁ ହେବା। ଆଚ୍ଛା। ମାନେ ସବୁ କଲର, ସବୁ ଡିଜାଇନ ଅଛି ପୁରା। ଖାଲି ଭେରାଇଟି ମାନେ ଗୁଟେ ଗୁଟେ ଦେଖା ହଉଛେ, ଦେଖୁନ୍। ଦେଖା ହଉଛେ। ଆପଣମାନେ ଆଠଟା, 10ଟା ଯେତେ ଯୁଡ଼ା ଚାହେବେ ଆପଣମାନଙ୍କୁ ମିଲବା ଗୁଟେ ଗୁଟେ ଡିଜାଇନର। ଆପଣମାନେ ସିଙ୍ଗଲ ସିଙ୍ଗଲ ପିସ୍ ଖାଲି ଦେଖୁଛନ୍ ଭେରାଇଟି। ଦେଖୁନ୍, ଇ ଶାଢ଼ୀ ଦେଖିଲେ, ଆଞ୍ଚଲ ସାଇଡ୍ ଦେଖୁନ୍, ଇଟା କେତେ କହୁଛନ୍? ଏଟା 17,000 ଅଛେ। 17,000। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇତାର ଦାମ ପଛେ ଆପଣମାନେ ଜାନବେ, ପହେଲା ଡିଜାଇନ ଆପଣମାନେ ଦେଖୁନ୍, ଆଁଚଲ ସାଇଡର କାମ, ୱାଓ, କେତେ ସୁନ୍ଦର ଗୁଟେ କେନ୍ ହିସାବେ ମାଛର ଡିଜାଇନ ହେଇଛେ, ଆପଣମାନେ ଦେଖି ପାରୁଛନ୍, କେନ୍ସି ଠାନେ ଦେଖି ନାଇଁ ଥିବେ। 17,000 ଇତାର। 17,000 ଇତାର ଦାମ ଅଛେ। ଆହୁରି ବହୁତ କଲେକ୍ସନ ଭେରାଇଟି ଭେରାଇଟି ଅଛେ, ଆପଣମାନେ ଗୁଟ ଗୁଟ କରି ସବୁ ଦେଖି ପାରବେ ଆଜି ଇ ଭିଡିଓରେ। ମୁହଁ ଡିଜାଇନ ଦେଖାମା। ଖାଲି ମୁହଁ ଡିଜାଇନ। ହଁ। ଆରେ ୱାହ, ଇନ୍ତା କଲେକ୍ସନ ମୁଇଁ 1000% ଗ୍ୟାରେଣ୍ଟି ଦେଇକିରି କହୁଛେ, ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ। ଦେଖୁନ୍, ପୁରାପୁରି ରେୟାର କଲେକ୍ସନ ଏ ଆଉ ଫାଷ୍ଟ କଲେକ୍ସନ ଏ। ଦେଖୁନ୍, ଇତାର ବଡି ସାଇଡର କାମ ପୁରା ଏନ୍ତେ ହିଁ ଆପଣମାନଙ୍କୁ ଗୁଟେ ଚେହେରାର ଡିଜାଇନ ମିଲବା। ଆଉ ଇତାର କାମ ଯେ ଆଞ୍ଚଲ ସାଇଡ ଆପଣ ଦେଖୁନ୍। କାଁ କହିଲେ ଆଜ୍ଞା? ଏଟା ଓଡ଼ିଶୀ ନୃତ୍ୟର। ଓଡ଼ିଶୀ ନୃତ୍ୟର ମୁହଁ ଡିଜାଇନ ନାଇଁ? ମୁହଁ ଡିଜାଇନ, ହଁ। ଓଡ଼ିଶୀ ଶାଢ଼ୀ କହିଲେ ଚଲେ। ଚଲେ, ହଁ। ଇଟା କେତେ କହୁଛନ୍? ପସିନେଲି? 15,800। 15,800। ହଁ। ଆଚ୍ଛା, ଦେଖୁନ୍। ଏଟା ଗୋଟେ ଉତ୍କଳ ଲକ୍ଷ୍ମୀ ଦେଖୁନ୍। ଉତ୍କଳ ଲକ୍ଷ୍ମୀ ଶାଢ଼ୀ ଦେଖୁନ୍। 16,800 ଟଙ୍କା। ଇଟା ଅରିଜିନାଲ ଆଜ୍ଞା? ଅରିଜିନାଲ, ହଁ। 16,800 ଇତାର ପ୍ରାଇସ୍ ରଖା ହେଇଛେ ଦେଖୁନ୍। ଆପଣମାନେ ସବୁଠାନେ ଇ ଶାଢ଼ୀ ଦେଖୁଥିବେ, ହେଲେ ଇ ଦାମରେ ଆପଣମାନେ କାହିଁ ଦେଖି ନାଇଁ ଥିବେ ଦେଖୁନ୍। ଆଞ୍ଚଲଟା ଦେଖୁନ୍, କେତେ ପୁରା ଚିପସ୍ କାମ ହେଇଛେ। ଦେଖୁନ୍, ପୁରା ସଫା କାମ ଏ, ଦେଖି ପାରୁଛନ୍, 16,800 ଇତାର ଦାମ ବତା ହେଇଛେ। ପୁରାପୁରି ବୁନକର ପ୍ରାଇସ୍ ଆପଣଙ୍କୁ ଲଗା ହଉଛେ। ଆଉ ଦେଖମା ଆଜ୍ଞା, ଆଉ କେନ୍ କେନ୍ କିସମର ଶାଢ଼ୀ ମାନେ ଅଛେ? ଦେଖମା। ସବୁ ଦେଖମା ଗୁଟ ଗୁଟ କରି। ଦେଖୁନ୍। ଟ୍ରେଡିଶନାଲ ଡିଜାଇନ। ଟ୍ରେଡିଶନାଲ ୱାର୍କ ଦେଖୁନ୍, ଆମ ପାରମ୍ପରିକ ଡିଜାଇନ। ଇଏ ସେ ପିଓରରେ ମହୁଲ ବେଟା। ମହୁଲ ବେଟା, ପିଓର ସମ୍ବଲପୁରୀ ପାଟ ଶାଢ଼ୀ ଦେଖୁନ୍, ମହୁଲ ବେଟା ଡିଜାଇନରେ ମିଲୁଛେ। ଇ ଶାଢ଼ୀ ତ ଆପଣମାନେ ଜାନିଛନ୍ କେତେ ମହଙ୍ଗା ପଡ଼ସି ଆର୍ କେତେ ମାନେ ଆମର ଇଟା ଟ୍ରେଡିଶନାଲ ଶାଢ଼ୀ ଏ। ଇଟା କେତେ କହୁଛନ୍? 18,500। ତ ଇ ଶାଢ଼ୀ ଦାମ ଆଜ୍ଞା ଘରେ କ୍ଲିୟର କଲେ 18,500 ପଡ଼ବା, 18,500। ଏଟା ଗୋଟେ ଡିଜାଇନର ଶାଢ଼ୀ ଦେଖୁନ୍। ଦେଖୁନ୍, ଡିଜାଇନର ଶାଢ଼ୀ, ଅରିଜିନାଲ ପାଟରେ ଆପଣଙ୍କୁ ମିଲନ ସପ୍ଟା କାମ ମିଲୁଛେ। ଦେଖୁନ୍, ଧଡ଼ି କାମ, ଦେଖୁନ୍, ବଡିର କାମ। ଏଟା ସିଙ୍ଗଲ ପିସ୍ ଆଇଛି, ଡବଲ ପିସ୍ ନା। ଆଚ୍ଛା, ଏଟା ସିଙ୍ଗଲ ପିସ୍ ଅଛି? ହଁ, ସିଙ୍ଗଲ ପିସ୍ ରହିଛି। ଓ ଡବଲ ପିସ୍ ସରି ଆଇଛି। ଡବଲ ପିସ୍ ସରି ଆଇଛି। ତ ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡର କରବେ। ଦେଖୁନ୍, କେ ହଜାର ହଜାର ଲୋକ ଦେଖୁଛନ୍। ଆଜ୍ଞା, ଦାମ ବାବଦରେ ନାଇଁ ବତାଲେ? ଦାମଟା ଏଟା ଅଛି 20,000 ଅଛି ଆଜ୍ଞା। 20,000? ଆଜ୍ଞା, ଇ ଶାଢ଼ୀ ଏତ୍କି ଦାମ କାହେଁ ହେଲା ଯେ ହେଇଛେ? ନା, ମିଲନ କାମ ସବୁଆଡ଼େ ଅଛି ପୁରା। ଆଚ୍ଛା, ଆଚ୍ଛା। ଅରିଜିନାଲ ପାଟ ସାଙ୍ଗେ ମିଲନ କାମ ହେଇଛେ। ମିଲନ କାମ। ବଢ଼ିଆ। ତ ଦେଖୁନ୍, ଆର୍ ଗୁଟେ କଲେକ୍ସନ, ଅରିଜିନାଲ ପାଟରେ ଆପଣଙ୍କୁ 16,500 ଟଙ୍କା। 16,500 ପଡ଼ବା। ଦେଖୁନ୍, ତେଢ଼ା ସପ୍ଟା କାମ ହେଇଛେ, ଦିହିସାରା ଆପଣଙ୍କୁ ଏନ୍ତେ ହିଁ କାମ ମିଲବା। ଆପଣମାନେ କେନ୍ସି ବି ଓକେଜନରେ ପିନ୍ଧୁନ୍, ବହୁତ ବଢ଼ିଆ ଲାଗବା। ଆରେ ୱାହ, ଆଞ୍ଚଲଟା ଫୁଲ ମ୍ୟାଚିଂ କାମ ହେଇଛେ। ହଁ, ବଡି ଯେନ୍ଟା ଆଞ୍ଚଲ ହେନ୍ତା ରହୁଛେ। ବଢ଼ିଆ, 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 ବଢ଼ିଆ। ଆଉ ଆର୍ ଘାଇ ରିପିଟ କରିଦେବେ ପ୍ରାଇସ୍। କେତେ କହୁଛନ୍ ଯେ? 16,500। 16,500 ଟଙ୍କା ପଡ଼ବା। ତ ଲାଷ୍ଟ ଇ ତିନ୍ ପିସ୍ ର ହେଲା, ଇଟା ହଉଛେ ନା ଟିସୁ ଶାଢ଼ୀ, ନା ହାଫ ଟିସୁ, ନା ଅରିଜିନାଲ ପାଟ। ମିକ୍ସ ପାଟ ଏଟା। ଇଟା ହଉଛେ ମିକ୍ସ ପାଟ। ଆପଣମାନେ ଦେଖୁନ୍, ଦେଖଲେ ଜାନି ନାଇଁ ପାରବେ ଯେନ୍ ହିସାବେ ଡେଜଲିଂ ହଉଛେ, ବୁନି ଏତ୍କି ସଫା ଅଛେ, ଆପଣମାନେ ଜାନି ନାଇଁ ପାରନ୍। ଇଟା ଆଏ ମିକ୍ସ ପାଟ। ତ ଆମେ ଜାନମା ଆଜ୍ଞା କନୁ ଆମକୁ କେତେ ଟଙ୍କାରେ ଦିଲେ ଦେବେ। ଇଟା କେତେ କହୁଛନ୍? ପ୍ରାଇସଟା? 7900। 7900। କଲର ବହୁତ ବାହାରବା। ହେଲେ ଆମେ ଗୁଟେ ପିସ୍ ଦେଖଉଛେ, ସବୁ ତ ଏମିତି କିଛି ଦେଖେଇ ଆଚ୍ଛା, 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 ଆଚ୍ଛା। ତ ଇତାର ବହୁତଟେ କଲର ବାହାରି ବହୁତ କଲର ବାହାରବା। ଠିକ୍। ତ ଆର୍ ଗୁଟେ ଭେରାଇଟି ଦେଖୁନ୍, ଯେନ୍ଟା ଆଜ୍ଞା କନେ ନୂଆ ଆସିଛେ, ଇତାର କଲର ବି ଆପଣମାନଙ୍କୁ ବହୁତଟେ ମିଲିଯିବା। ଦେଖୁନ୍ ଡିଜାଇନ। 6600 ଟଙ୍କା। 6600। ଆଞ୍ଚଲ କାମ ଦେଖୁନ୍, ଫୁଲ ବାନ୍ଧ ୱାର୍କ ହେଇଛେ। ବଡି ସାଇଡ ଆପଣମାନେ ଦେଖିଦେବେ, ଆପଣଙ୍କୁ ଭଲ ଲାଗୁଛେ ତ ସାଙ୍ଗେ ସାଙ୍ଗେ ଫଟୋ ନେଇକି କଲର ସବୁ ବାହାରବା, ହେଲା। ସବୁ କଲର ବାହାରିବା। ସବୁ କଲର ବାହାରବା, ପାଞ୍ଚ ସାତଟା କଲର ବାହାରବା। ବାହାରି ଯିବା। ହଁ। ନେକ୍ସଟ ଦେଖୁନ୍, ବ୍ଲୁ କଲରରେ ମିଲୁଛେ, ଧଡ଼ି ସପ୍ଟା କାମ ସାଙ୍ଗେ ମିଲୁଛେ। ଇତାର ବି ଡିଜାଇନ ଦେଖିଲା ପରେ ଆମେ ଦାମ ଜାନମା। ଇତାର ବି ବହୁତଟେ କଲର ଆଇବା ନାଇଁ? ହଁ, ବହୁତଟେ କଲର ଆଇବା। ଠିକ୍। କେତେ ପ୍ରାଇସ୍ ରଖିଛନ୍? 6800 ଟଙ୍କା। 6800 ଟଙ୍କା। ଦେଖୁନ୍। ଏଟାର ବି କଲର 7, 8, 10ଟା କଲର ବାହାରବା। ମିଲିଯିବା। ହଁ, ମିଲିଯିବା। ଦେଖୁନ୍, ପାଖୁ ଦେଖି ଦଉଛେ। ତ ଆଜିର ଇଟା ଲାଷ୍ଟ କଲେକ୍ସନ ଏ। ଆର୍ ବଡି ସାଇଡ ଦେଖି ଦଉନ୍।